ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ଭଲରେ ଥିବ। ଆଉ ଆକ୍ଚୁଆଲି ଆଜିର୍ କାମଟା ହଉଛେ, ନଡ଼ିଆ ପତର୍ ପଡ଼ିଥିଲା ବେଲେ କିନି ମୁଇଁ ହେଟା ଇଟା ସବୁ ମାନେ କୁହି ଯିବା ବୋଲି ଭାବଲି, ଆଉ ଏଟା ସବୁ ତୁଲି ପକାଲି, ଆଉ ଇଟାକେ ସବୁ ଛିଲି ଦଉଛୁଁ। ଇଟା ନଡ଼ିଆ ଝାଡ଼ୁ କର୍ମୁ ଆଉ। ଭଲ୍ ନାଇଁ ହେବା, ବେକାର ଫିକି ଦେଇଥିତୁ। ବେଲେ ଏଟା ଦୁଇ ଜଣ ବସିକିରି ଇଟାକେ ଛିଲି ଦଉଛୁ। ଦେଖ କେନ୍ତା କରି ଛିଲୁଛୁ। ଏଟା ଏତ୍କିରେ ଛିଲୁନୁ, ଏତ୍କି ହେଇଛେ। ଗୁଟେ ଝାଡ଼ୁ ତ ହେଇଯିବା। ଆମର୍ ନିନି ଲାଗି ବି ଗୁଟେ ଛୋଟ୍ଟା ଗୁଟେ ବନେଇଦେମି, ସେ ବହୁତ୍ ଝାଡ଼ୁ କରମି କହେସି, ବେଲେ ବନେଇଦେମି। ଏତ୍କିଟେ ଛିଲନୁ, ଏତ୍କି ଟିକେ ବାହାରଲା, ବାକି ଗୁଟେ ହେଇଯିବା। କେନ୍ତା ହେଇଛେ? ବାକି ବନାଲେ ଫେର୍ ଦେଖାମି କେନ୍ତା ହେବା ଯେ। ଇଟା ହେଇଗଲା ଝାଡ଼ୁ। ତା ଢେଁଟ୍ ଗୁଟେ ନାଇଁ ପାଇଲି ବେଲେ ବାଉଁଶ୍ ଗୁଟେ ବାନ୍ଧି, ଆଉ ଢେଁଟ୍ ଗୁଟେ ବନାମି, ଲଗାମି। ଭାଇ, କେନ୍ତା ହେଇଛେ ଝାଡ଼ୁ କହ? ବଢ଼ିଆ ହେଲା, ବହୁତ ଲମ୍ବା ହେଲା, ଝାଡ଼ୁ କରି ହେଲା। ହେଲା। ଭଲ୍ ହେଇଛେ ତ, ଭଲ୍ ହେଇଛେ ବୋଲେ କମେଣ୍ଟରେ କହବ, ବନେଇ ଜାନୁଛ କି ନା। ଛିଲି କରି ଘରେ ଯେନ୍ତା ୟୁଜ୍ କର୍ମା, ଥୋଡ଼ି ନା ବିକି ଯିମା। ନାଇଁ କି? ଦେବ, ଝାଡ଼ୁ ଆଣିକେ ଦେବ, ବନେଇ ଦେବ। ହଏ। ହେଲେ ଦେବ, ମା ବୋଲେ କି ଦେବ ବୋଲେ ବନେଇଦେବି। ଫ୍ରି ହେ, ଖାଲି ଛିଲି ଲାଗବ।